ନମସ୍କାର ଫ୍ରେଣ୍ଡ, ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ କଳାହାଣ୍ଡି ଡିଷ୍ଟ୍ରିକ୍ଟ ଭବାନୀପାଟଣାରୁ ବିଲଙ୍ଗ କରସିଁ। ଆଉ ମୁଇଁ ଆପଣକେ ଗୁଟେ ରେନୋଟେକ୍ସ ବାଲାନ୍ସ ପ୍ରାଇଭେଟ୍ ଲିମିଟେଡ୍ କମ୍ପାନୀ ଆୟୁର୍ବେଦିକର ରେନୋଟେକ୍ସ ନୋଭା ବାରିରେ ଜଣାବାକେ ଚାହୁଁଛେଁ ଆପଣମାନକେ। ଆଉ ଯେନ୍ତା କି ଫ୍ରୁଟ୍ ସପ୍ଲିମେଣ୍ଟ ବହୁତ ବଢ଼ିଆ ଚିଜ୍। ଆପଣ ଦେଖିପାରୁଥିବେ ରେନୋଟେକ୍ସ ନୋଭା। ଆଉ ୟାର ଆୟୁର୍ବେଦିକ ସୁପର ରିଜଲ୍ଟ ଆସୁଛେ। ଆଉ ଯେକୌଣସି ପେସେଣ୍ଟ ବି ଇଟାକେ ଯଦି ଖାଇବେ ବୋଲେ ବହୁତ ବଢ଼ିଆ ରିଜଲ୍ଟ ଆସ୍ବା। ଯେହେତୁ ଆମର୍ ସୁଗର ହଉ, BP ହଉ, ଥାଇରଏଡ଼ ହଉ, ସ୍କିନ୍ ଇନଫେକ୍ସନ୍ ହଉ କି ଏସିଡ୍ ହଉ, ଗ୍ୟାଷ୍ଟ୍ରିକ୍ସ ହଉ, ପାରାଲାଇସ୍ ହଉ, ପାଇଲ୍ସ ହଉ, ପ୍ରାୟ ବହୁତ ବିମାର୍କେ ଇଟା କାମ୍ କରୁଛେ। ଇଟା ୟାର ସାଇଡ୍ ଏଫେକ୍ଟ, କୌଣସି ସାଇଡ୍ ଏଫେକ୍ଟ ନାଇଁ ନା, ଆଉ 0% ସାଇଡ୍ ଏଫେକ୍ଟ, ଆଉ ବହୁତ ବଢ଼ିଆ ଆୟୁର୍ବେଦିକ ପ୍ରଡ଼କ୍ଟ। ଯେକୌଣସି ପେସେଣ୍ଟ ବି ନେଇ ପାରବେ ଆଉ ବିନା ପେସେଣ୍ଟ ବାଲେ ବି ନେଇ ପାରବେ। କାଣା କି ଯାକେ ଯେତେ ବିମାର ଅଛେ, ସେ ତ ଅଟୋମେଟିକ୍ ନି ପାରବା ଇନେ। ତାର୍ ସାଙ୍ଗେ ସାଙ୍ଗେ ଯେନ୍ କି ନର୍ମାଲ୍ ଯେ ଅଛନ୍, ବିମାର ନାଇଁ ନା, ସେମାନେ ବି ଖାଇପାରବେ। କାଁ କି ଇଟା ଫ୍ରୁଟ୍ ସପ୍ଲିମେଣ୍ଟ, ଯେକୌଣସି ଲୋକ୍ ବି ଖାଇପାରବେ ଆର୍ ବଡିକେ ଫିଟ୍ ରଖିପାରବେ। କାଁ କି ଇଟା ଯଦି ଯେ ୟୁଜ୍ କରବା, ଇ ରେନୋଟେକ୍ସ ନୋଭା ଯେନ୍ ୟୁଜ୍ କରବେ, ତାର୍ ଲାଗି ବହୁତ ଫାଇଦା ଚିଜ୍ ଏ। କାଣା ଫାଇଦା ଅଛେ? ଯେନ୍ତା କି ଆମର୍ ବଡି ହର୍ ପାର୍ଟକେ ସର୍ଭିସିଂ କରବା, ଇଏ ସର୍ଭିସିଂ କରବା। ଆଉ ଆମର୍ ବଡି ଯେତେ ବି ମଇଲା କେଚଡ଼ା ଯାହା ବି ଅଛେ, ଆମେ ଖାଉଛୁଁ, ଯେତେ ନନ୍ ଭେଜ୍, ଭେଜ୍ ଯାହା ବି, ସେଟାକେ ବାହାରକେ କାଢ଼ବା, ବଡିକେ ଫିଟ୍ ରଖବା। ଆଉ ମୁଇଁ ଆଶା କରୁଛେଁ ଆପଣମାନେ ଯଦି ମୋର୍ ଭିଡିଓ ଦେଖୁଥିବେ, ମୁଇଁ ଇଟା କଳାହାଣ୍ଡି ଡିଷ୍ଟ୍ରିକ୍ଟ ଭବାନୀପାଟଣାରୁ ବିଲଙ୍ଗ କରୁଛେଁ। ଆର୍ ଆପଣମାନେ ଯଦି ମୋର୍ ଭିଡିଓ ଯଦି ଦେଖୁଛନ୍ ବୋଲେ ଆପଣ ଇଟା ଯେକୌଣସି ବିମାର ବି ଥାଉ, ଆପଣ ଗୁଟେ ଥର ଟ୍ରାଏଲ୍ କରନ୍ ଆଉ ଖାଅନ୍, ବହୁତ ବଢ଼ିଆ ରିଜଲ୍ଟ ଆସ୍ବା। ଆଉ ମତେ ଯୋଗାଯୋଗ ବି କରବେ, ମୋର୍ କଣ୍ଟାକ୍ଟ ଯଦି ଚାହିଁବେ ବୋଲେ ବି ମତେ ମାନେ ଫୋନ୍ ବି କରିପାରବେ, ମୋର୍ କଣ୍ଟାକ୍ଟ ନମ୍ବର ବି ଆପଣକେ ଦେବି। ଆଉ ଗୁଟେ ଥର ଖାଲି ୟୁଜ୍ କରି କରି ଦେଖୁନ୍, ବହୁତ ବଢ଼ିଆ ଚିଜ୍। Thank you.